ଆଜି ଆମେ ଏନ୍ତା ଷ୍ଟାଟସ୍ ଭିଡ଼ିଓ ଏଡିଟିଂ ଶିଖ୍ମା। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ତାର୍ ଆଗରୁ ଭିଡ଼ିଓକେ ଇଛାନ୍ ତକ୍ ଲାଇକ୍ ନି କରବାର୍ ତାରି ବୋଲେ ଭିଡ଼ିଓକେ ଲାଇକ୍ କରୁନ୍, ଆର୍ ଚ୍ୟାନେଲ୍ରେ ନୂଆ ହେଇକରି ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଘଣ୍ଟି ବଟନ୍କେ ଅଲ୍ ନ ରଖିନଉନ୍। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆପଣମାନଙ୍କୁ ଏନ୍ତା ଭିଡ଼ିଓ ଏଡିଟ୍ କରବାର୍ ଲାଗି ହେରା ପହଲା ଯୁଡ଼େ ଆପ୍ ଦରକାର, ଯେନ୍ଟା କି ପିକ୍ସେଲ୍ ଆପ୍ ଆର୍ ଗୁଟେ ହଉଛେ କାଇନ୍ ମାଷ୍ଟର। ଇଟା ଆପଣମାନଙ୍କୁ ପ୍ଲେ ଷ୍ଟୋର୍ ନ ଇଜିଲି ମିଲିଯିବା। ଯଦି ବି ଆପଣମାନେ ଡାଉନଲୋଡ୍ ନି କରି ବେଲେ ଡାଉନଲୋଡ୍ କରିଦଉନ୍। ତାପରେ କାଣା କରବେ, ପହଲା ପିକ୍ସେଲ୍ ଆପ୍ ଟା ଓପନ୍ କରିଦେବେ। ଓପନ୍ କରି ସାରିଲା ପରେ କିଛି ଏନ୍ତା ଇଣ୍ଟରଫେସ୍ ଥିବା। ପହଲା ଇଟାକେ ସିଲେକ୍ଟ କରାହେଇଥିବା ଡିଲିଟ୍ ଅପସନ୍କେ ଯାଇକରି ଡିଲିଟ୍ କରିଦେବେ। ତାପରେ ପ୍ଲସ୍ ଆଇକନ୍କେ କ୍ଲିକ୍ କରି କରି ଫ୍ରମ୍ ଗ୍ୟାଲେରୀ ନକେ ଯାଇକରି ଗୁଟେ PNG photo, ଯେନ୍ଟା କି ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡେସ୍କ୍ରିପସନ୍ ନ, ସେଟାକେ ଆପଣ ବି କାଣା କରବେ, ଏଡ୍ କରିନେବେ। ତ ଦେଖୁନ୍, ସେ PNG ଫଟୋଟା ଇଟା ଆଉ ଏଡ୍ କରି କରି ରାଇଟ୍ କରିଦେବେ ଆର୍ ଇଟାକେ ଏନ୍ତା କରି ରଖିଦେବେ, ବହି ଏନ୍ତା ନ ହେଇଯିବେ, ଇଟାକେ ଲକ୍ କରିଦେବେ। ତାପରେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆପଣ କାଣା କରବେ, ଏ ଅପସନ୍କେ ଆଇବେ ଆର୍ ଟେକ୍ସଟ ନକେ କରି ଇନ ଏଡିଟ୍ ନକେ ଯିବେ ଆଉ ଇନ ଲେଖିଦେବେ ଜାଣା ଲେଖବାର ଅଛେ। ଇନ ପହଲା ଓଡ଼ିଆରେ ଲେଖବେ, ଇନ ଯେନ୍ତା କି ଲେଖବାର ଅଛେ ବଲାଙ୍ଗୀର। ତ ଠିକ୍ ଅଛେ, ଇନ ମୁଇଁ ଲେଖି ଦଉଛେଁ ବଲାଙ୍ଗୀର। ବଲାଙ୍ଗୀର ଲେଖିକରି ଟିକେ ଛାଣିକରି ଆପଣ ଇନ କାଣା କରବେ, ଦେଖୁନ୍, ଯେତେ ବି ହଉ ନମ୍ବରଟେ ଇନ ଦେଇଦେବେ। ଯେନ୍ତା କି ମୁଇଁ ଇନ ଦେଇ ଦଉଛେଁ, 4 ଦେଇ ଦଉଛେଁ। ଆଉ ଫେନି ଟିକେ ଛାଣିକରି କିମି, ଇନ କି ଡଟ୍ ଦେଇକରି ମି ଲେଖିଦେମା। ଲେଖିକରି ଇଟାକେ ଓକେ କରିଦେମା। ଏତ୍କିକେ ଆମେ ଇଟା ପୁରା ଏନ୍ତା ହିସାବେ ଇନ ଥୁଇଦେମା। ତଲେ ଏନ୍ତା ସ୍କ୍ରଲ୍ କରବେ, ଇନ ଦେଖୁନ୍ କଲର୍ ଅପସନ୍ ମିଲିଯିବା, ୟେଲୋ କଲର୍କେ ସିଲେକ୍ଟ କରି କରି ରାଇଟ୍ କରିଦେବେ ଆଉ ଫଣ୍ଟ ନକେ ଯାଇକରି ଫଣ୍ଟଟେ ସିଲେକ୍ଟ କରିନେବେ। ତ ଦେଖୁନ୍, ମୁଇଁ ଏଇ ଫଣ୍ଟଟା ସିଲେକ୍ଟ କରିଦେନି। ତାପରେ ଓକେ କରିଦେମା ଆଉ ଇଟାକେ ଏନ୍ତା ହିସାବେ ଇନ ରଖିନେବେ। ତାପରେ ବହି ଏନ୍ତା ନକେ ଯିବା, ଏଟା ବି ଲକ୍ କରିଦେବେ। ତାପରେ ଫେନି ଦେଖୁନ୍, ଇଆଡ଼େ ଏନ୍ତା ସ୍କ୍ରଲ୍ କରିନେବେ, ଏଟା ଏନ୍ତା ଫେନି ଇନ ଟେକ୍ସଟ ଅପସନ୍ ପଲେଇ ଆଇବା। ଇନ ଆପଣ ଏଡିଟ୍ ନକେ ଯାଇକରି ଫେନି ଇଂଲିଶରେ ଇନ ଲେଖିଦେବେ। ତ ମୁଇଁ ଇନ ଲେଖି ଦଉଛେଁ, ମୁଇଁ ଇନ ଦେଖୁନ୍ ଲେଖି ଦଉଛେଁ ବଲାଙ୍ଗୀର। ଇନ ଲେଖିକରି ଟିକେ ଛାଣିକରି ଇନ ଆମେ ହେ 4 ଦେଇଦେମା। ଆଉ ଫେନି ଟିକେ ଛାଣିକରି ଇନ ଆମେ କାଣା କର୍ମା, K.M ଏନ୍ତା ଲେଖିଦେମା। ଆଉ ଏଟାକେ ବି ଆମେ ଏନ୍ତା କରି କରି ଇନ ରଖିନେମା। ତାପରେ ଆମେ କାଣା କର୍ମା, ତଲେ ଟିକେ ସ୍କ୍ରଲ୍ କର୍ମା, କଲର୍ ନକେ ଯିମା, ଇତାର ବି ୟେଲୋ କଲର୍ କରି ରାଇଟ୍ କରିଦେମା। ଆଉ ଫଣ୍ଟ ନକେ ଯାଇକରି ଇତାର ବି ଗୁଟେ ଫଣ୍ଟ ଚୁଜ୍ କରି କରି ଓକେ କରିଦେମା। ତାପରେ ଦେଖୁନ୍, ଇଟାକେ ଆମେ ଏନ୍ତା କରି ଇନ ରଖିନେମା। ତାପରେ ବହି ଏନ୍ତା ନକେ ଯିମା, ଏଟା ବି ଲକ୍ କରିଦେମା। ଫେନି ପ୍ଲସ୍ ଆଇକନ୍କେ ଯିମା ଆଉ ସ୍ପେସ୍ ନକେ ଯାଇକରି ଇଟା ଗୁଟେ ଆମେ ଏନ୍ତାରା ଗୁଟେ ଇନ କାଣା କର୍ମା, ଏନ୍ତା ଧଡ଼ି ଏନ୍ତାରାଟେ ଇନ ବନାମା। ଜଷ୍ଟ ଏତେରୁ, କାଏଁଯେ ଇଟା ଟିକେ ଦେଇଦେଲେ ଭଲ୍ ଦିସ୍ବା। ଦେଖୁନ୍, ଏନ୍ତା କରି କରି ଇନ ଏନ୍ତା ଛାଣି କରି ରାଇଟ୍ କରିଦେମା। ଇ ବହି ଏନ୍ତା ନକେ ଯାଇକରି ହେଟା ଲକ୍ କରିଦେମା। ତାପରେ ଦେଖୁନ୍ ଫ୍ରେଣ୍ଡ ମାନେ, ଫେନି ଯିମା ପ୍ଲସ୍ ଆଇକନ୍କେ ଆଉ ଇନ ଯାଇକରି ସ୍ପେସ୍ ନକେ ଯାଇକରି ଇ ଯେନ୍ ତଲେ ଯେନ୍ ଦେଇଛେ ଦେଖୁନ୍, ଚାର୍ ଖୁଟିଆଟା କ୍ଲିକ୍ କରି କରି ଇନ ଗୁଟେ ଏରୋଟା ଆନିକରି ସ୍କ୍ରଲ୍ କରିଦେମା ଟିକେ, ଇନ କଲର୍ ଅପସନ୍ ମିଲିଯିବା, ଇନ ଲାଲ୍ କଲର୍ ଦେଇକରି ରାଇଟ୍ କରିଦେମା। ଆଉ ଇଟାକେ ଆମେ କାଣା କର୍ମା, ଏନ୍ତା ଉଲ୍ଟେଇ କରି ଇନ ଇଟାକେ ରଖିଦେମା ଆଉ ସାଇଡ଼୍କେ ଟିକେ କ୍ଲିକ୍ କରିଦେମା। ତାପରେ ଦେଖୁନ୍, ପୁରା ତଲେ ଯେନ୍ ଦେଇଛେ 4 ନମ୍ବର ଅପସନ୍, ହେତିନ୍କେ ଆମା ଆଉ ଇଟା ଯେନ୍ କଲର୍ ଇଆଡ଼େ ଯେନ୍ ଦେଇଛେ ଟ୍ରାନ୍ସପୋଜିସନ୍, ଇଟା ଆମର ଯେନ୍ ଦେଇଛେ ବ୍ୟାକଗ୍ରାଉଣ୍ଡ ଯେନ୍ ହଟବାରଟା, ହେଟା କ୍ଲିକ୍ କରି କରି ସେଭ୍ ଆସ୍ ଇମେଜ୍କେ କ୍ଲିକ୍ କରିଦେମା, ସେଭ୍ ଟୁ ଗ୍ୟାଲେରୀ କରିଦେମା, ଯେନ୍ଟା କି ଇଟା ସେଭ୍ ହେଇଯିବା। ତାପରେ ଆମେ କାଣା କର୍ମା, ସିଧା କାଇନ୍ ମାଷ୍ଟର ଆପ୍କେ ଓପନ୍ କର୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କାଇନ୍ ମାଷ୍ଟର ଆପ୍ ଓପନ୍ କରିଦେନି। ତାପରେ ଇନୁ କ୍ରିଏଟ୍ ନ୍ୟୁ ନକେ ଯାଇକରି ଉପର ଆଡ଼େ ନେକ୍ସଟକେ କ୍ଲିକ୍ କରିଦେମା। ଆଉ ମିଡ଼ିଆଟା ଆମରଟା ପଲେଇ ଆଇବା। ତ ଇନୁ ଗୁଟେ PNG ଫଟୋଟା ଯେନ୍ଟା ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡେସ୍କ୍ରିପସନ୍ ନ, ସେଟା ଏଡ୍ କରିଦେମା। ଆଉ କଟ୍ ଚିହ୍ନ କ୍ଲିକ୍ କରି କରି ଦେଖୁନ୍, ଇଟା ଏନ୍ତା ଅଛେ। ଆମେ PNG କେ କ୍ଲିକ୍ କର୍ମା ଆର୍ ଇଆଡ଼େ ଦେଇଛେ ଦେଖୁନ୍ କଇଁଚିର ସାଇଡ଼୍କେ, ହେଟା କ୍ଲିକ୍ କରି କରି ଆମେ ଏଟାକେ ଏନ୍ତା କରି ଜୁମ୍ କରିଦେମା ଆର୍ ସମାନ ଚିହ୍ନ କ୍ଲିକ୍ କରି ରାଇଟ୍ କରିଦେମା। ଆର୍ ଇଟାକେ ଆମେ ଟିକେ 10ରୁ 15 ସେକେଣ୍ଡ ତକ୍ ବଢ଼େଇଦେମା। ଦେଖୁନ୍, ମୁଇଁ 15 ସେକେଣ୍ଡ କରିଦେନି। ଫାର୍ଷ୍ଟ ନକେ ଆମା, ଲେୟର୍ ନକେ ଯାଇକରି ମିଡ଼ିଆକେ ଯାଇକରି ଯେନ୍ ଯେନ୍ PNG ମାନେ ମୁଇଁ ଯେନ୍ଟା କହୁଛେଁ ସେଟା ସବୁ ଲିଙ୍କ୍ ଯେନ୍ଟା କି ଡେସ୍କ୍ରିପସନ୍ ନ ତମକୁ ଦେଖବାର୍ ଲାଗି ମିଲିଯିବା ଆପଣମାନକେ, ସେଟାକେ ଆପଣ ଯାଇକରି ଡାଉନଲୋଡ୍ କରି ଆନବେ। ଦେଖୁନ୍, ସେଟା ଇ PNG ଟେ, ରୋଡ଼ର PNG ଟେ ଆନମା। ଆଉ ଏନ୍ତା ରଖିକରି ଆମେ କାଣା କର୍ମା, ଉପରେ ଯେ ଥ୍ରୀ ଡଟ୍ ଦେଇଛେ ହେଟାକେ କ୍ଲିକ୍ କରି ଡୁପ୍ଲିକେଟ୍ଟେ ଇତାର ଆନମା ଆର୍ ଇତାର ଡୁପ୍ଲିକେଟ୍କେ ଆମେ ଇନ ଏନ୍ତା କରି ରଖିନେମା। ଫେନି ଥ୍ରୀ ଡଟ୍କେ ଯିମା ଆଉ ଫେନି ଡୁପ୍ଲିକେଟ୍ଟେ ଆନମା ଆଉ ସେ ଡୁପ୍ଲିକେଟ୍କେ ବି ଇଆଡ଼େ ଏନ୍ତା କରି ଲଗେଇଦେମା। ତ ଇନ ଆପଣମାନଙ୍କୁ ତିନ୍ରୁ ଚାରିଟା ଡୁପ୍ଲିକେଟ୍ କରବାର୍କେ ପଡ଼ବା, ତାପରେ ଆପଣଙ୍କରଟା କାଣା ହେଇଯିବା। ଦେଖୁନ୍, ମୁଇଁ ଇନ ଫେନି ଥ୍ରୀ ଡଟ୍‌କେ ଯିମି, ଫେନି ଆର୍ ଗୁଟେ ଡୁପ୍ଲିକେଟ୍ ଆନମି, ଆଉ ଇଟାକେ ବି ଇଆଡ଼େ ଏନ୍ତା କରି ରଖିନେମି। ଦେଖୁନ୍, ହେଇଗଲା। ତାପରେ ରାଇଟ୍ କରିଦେମା, ଆଉ ଇଟା ମାନକୁ ବି ଆମେ ଲାଷ୍ଟ ତକ୍ ବଢ଼େଇ ବଢ଼େଇ ଦେମା। ତ ଦେଖୁନ୍, ଇହାଦେ ମୁଇଁ ସବୁକେ ଇହାଦେ ଲାଷ୍ଟ ତକ୍ ବଢ଼େଇ ଦେନି। ତାପରେ ରାଇଟ୍ କରିଦେମା, ଆଉ ଫାର୍ଷ୍ଟ ନକେ ଆମର ଲେୟର୍ ନକେ ଯାଇକରି ମିଡ଼ିଆକେ ଯିମା, ଆଉ ଆର୍ ଗୁଟେ PNG photo ସେଟାର୍‌କେ ବି ଆଡ଼୍ କରିଦେମା, ଯେନ୍ଟା କି ଗୁଟେ ଗଛ୍‌ର। ସେ PNGଟା ବି ଆମେ ଇନ କାଣା କର୍ମା, ଏଡ଼କି କରି କରି ଇନ ଆଡ଼୍ କରିଦେମା। ଦେଖୁନ୍, ଏନ୍ତା ହିସାବେ, ଆଉ ରାଇଟ୍ କ୍ଲିକ୍ କରିଦେମା, ଆଉ ଇଟାକେ ବି ଲାଷ୍ଟ ତକ୍ ବଢ଼େଇଦେମା। ଦେଖୁନ୍, ଲାଷ୍ଟ ତକ୍ ବଢ଼େଇଦେନି। ଫେନି ଫାର୍ଷ୍ଟକେ ଆମର ଲେୟର୍ ନକେ ଯାଇକରି ମିଡ଼ିଆକେ ଯାଇକରି ଆର୍ ଗୁଟେ PNG, ସେ PNGଟାକେ ବି ଆମେ ଇନ କାଣା କର୍ମା, ଆଡ଼୍ କରିଦେମା। ସେଟା ଦେଖୁନ୍, ଏନ୍ତା ଅଛେ ସେ PNGଟା। ଇନକେ ଆମେ ଥ୍ରୀ ଡଟ୍‌କେ ଯାଇକରି ଇତାର ଡୁପ୍ଲିକେଟ୍‌ଟେ ବନାମା, ଆରୁ ହେଟାକେ ବି ଆମେ ଇଆଡ଼େ ଏନ୍ତା କରି ରଖିଦେମା, ଆଉ ଇଟା ରାଇଟ୍ କରିଦେମା। ତାପରେ ଦେଖୁନ୍, ଏନ୍ତା ହେଇଗଲା। ଇଟାକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା। ଏଟା ଟିକେ କାଟିଦେମା। ତ ଦେଖୁନ୍, ଆମେ ଲାଷ୍ଟ ତକ୍ ବଢ଼େଇଦେନା। ତାପରେ ଦେଖୁନ୍, ଆମର୍ ଗଛ୍‌ଟା ଯେନ୍ଟା ଟିକେ ସାନ୍ ଦିଶୁଛେ, ଆମେ ଗଛ୍‌ଟାକେ କ୍ଲିକ୍ କର୍ମା ଆରୁ ଗଛ୍‌କେ ଟିକେ ଜଷ୍ଟ ବଡ଼୍ କରି କରି ଫେନି ଏନ୍ତା ଇନ ଏନ୍ତା ରଖିଦେମା, ରାଇଟ୍ କରିଦେମା। ହେଇଗଲା ଆମର୍ ଗଛ୍‌ଟା ବି ଅନ୍ କରି। ତାପରେ ଲେୟର୍ ନକେ ଯିମା, ମିଡ଼ିଆକେ ଯିମା, ଆଉ ଯେନ୍ ପିକ୍ସେଲ୍ ଆପ୍‌ରେ ଆମେ ବନାନା, ସେଟାକେ ଆମେ ଇନ କାଣା କର୍ମା, ଆଡ଼୍ କରିଦେମା। ତ ଦେଖୁନ୍, ମୁଇଁ ହେଟା ଆଡ଼୍ କରିଦଉଛେଁ। ଆଡ଼୍ କରି କରି କିଛି ଏନ୍ତା ପ୍ରକାର ଇନ ସେଟାକେ ଆମେ ଥୁଇଦେମା ଆଉ ରାଇଟ୍ କ୍ଲିକ୍ କରିଦେମା, ଏଇଟା ବି ଲାଷ୍ଟ ତକ୍ ବଢ଼େଇଦେମା। ଦେଖୁନ୍, ହେଇଗଲା। ଫେନି ଫାର୍ଷ୍ଟକେ ଆମେ ଲେୟର୍ ନକେ ଯାଇକରି ମିଡ଼ିଆକେ ଯିମା, ଆଉ ଗୁଟେ PNG photo, ଯେନ୍ଟା କି ଗୁଟେ ବସ୍ ଗାଡ଼ିର, ସେ ବସ୍ ଗାଡ଼ିକେ ବି ଆମେ ଆନମା ଆଉ ଏଡ଼କି କରିଦେମା। ଇନ ଯେତ୍କି ହିସାବେ ରଖବାର୍ ଅଛେ, ଏଡ଼କି କରିଦେମା। ଆଉ ଇ ଫାର୍ଷ୍ଟକେ ଆମେ ଟିକେ ଇନକେ ଆଉ ଚାବି ଅପସନ୍‌କେ କ୍ଲିକ୍ କରିଦେମା, ଆଉ ଇ ତଲେ ଯେନ୍ ଦେଇଛେ ଲାଷ୍ଟ ତକ୍ ନେଇଯିମା, ଆର୍ ଇ ବସ୍‌କେ ଆନିକରି ଲାଷ୍ଟ ପଏଣ୍ଟ ଯେନ୍ଟା ହେନ ଆମେ ବସ୍‌କେ ରଖିଦେମା। ତ ଦେଖୁନ୍, ଇନ ତାପରେ ରାଇଟ୍ କରିଦେମା, ଆଉ ଇଟା ଧରିକରି ଲାଷ୍ଟ ତକ୍ ଲମେଇ ଦେମା। ହେଇଗଲା ଆମର୍ ବସ୍‌ଟା ବି। ତାପରେ ଆମେ କାଣା କର୍ମା, ଲେୟର୍‌କେ ଯିମା, ଆର୍ ମିଡ଼ିଆକେ ଯାଇକରି ଆର୍ ଗୁଟେ PNG ଫଟୋଟା, ସେଟାକେ ଆମେ ଇନ କାଣା କର୍ମା, ଆଡ଼୍ କରିଦେମା, ଯେନ୍ଟା କି ଲଟା ରହେ, ଏନ୍ତା ଲଟା ବୁଦା ଅଛେ। ହଁ, ଆମେ ଏଟା ରାଇଟ୍ କରି କରି ଇଟାକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା। ହେଇଗଲା। ତାପରେ ଆମେ ଲେୟର୍‌କେ ଯିମା, ମିଡ଼ିଆକେ ଯିମା, ଆଉ ଗୁଟେ ସେ ଯେନ୍ ଗଛ୍‌କେ ଆନିଥିନା, ସେ ଗଛ୍‌କେ ଆମେ କାଣା କର୍ମା, ଇନୁ ଆର୍ ଥରେ ବୋହି ଆନ୍ମା, ଆଉ ଟିକେ ଜଷ୍ଟ ବଡ଼୍ କରି କରି ହେଟାକେ ବି ଏନ୍ତା ସାଇଡ଼୍ ନୁ ଏନ୍ତା କରି ଦେଇଦେମା। ଦେଇଦେଲେ ଇଟା କାଣା କର୍ବା, ଭଲ୍ ଦିଶ୍‌ବା। ତାପରେ ଦେଖୁନ୍, ଇଟାକେ ବି ଆମେ ଟିକେ ଲାଷ୍ଟ ତକ୍ ବଢ଼େଇଦେମା। ଇଟାକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା ପରେ, ହେଥିକେ ଫାର୍ଷ୍ଟକେ ଆମର୍ ଯେନ୍ ଗାନା ଆଡ଼୍ କରବାର୍ ଅଛେ, ଅଡ଼ିଓ ନକେ ଯିମା, ଆଉ ସଙ୍ଗ୍ସ ନକେ ଯାଇକରି ଯେନ୍ ଗାନା ଆଡ଼୍ କରବାର୍ ଅଛେ, ସେ ଗାନାକେ ଆଡ଼୍ କରିଦେମା। ମନେକର ମତେ ଇ ଗାନା ଆଡ଼୍ କରବାର୍ ଅଛେ ବୋଲେ ଏଇଟା କ୍ଲିକ୍ କରିଦେମି, ଏ ପ୍ଲସ୍ ଆଇକନ୍‌କେ କ୍ଲିକ୍ କରିଦେମା ବୋଲେ ଗାନାଟା ଆଡ଼୍ ହେଇଗଲା। ଦେଖୁନ୍, ତାପରେ ଆମେ କାଣା କର୍ମା, ଗାନା ଟିକେ କାଟବାର୍ ଅଛେ ବୋଲେ ଗାନା କ୍ଲିକ୍ କର୍ମା ସିମ୍ପଲ୍, ଆରୁ ଇଆଡ଼େ ଆମେ ଆଉ ଇନୁ ଏନ୍ତା ଯେତେ ଦୂର୍ କାଟବାର୍ ଅଛେ, ଯେତେ ସେକେଣ୍ଡରୁ ସେତେ ଦୂର୍ ଯାଇକରି ଏନ୍ତା କାଟିକରି ଆମେ ଏଇଟା ପ୍ରେସ୍ କରିଦେମା ବୋଲେ ଇଆଡ଼େ ପଲେଇ ଆଏବା ଏନ୍ତା। ଦେଖୁନ୍। ତ ଦେଖୁନ୍, ହେଇଗଲା। ତ ଦେଖୁନ୍, ଆମର୍ ଗାନାଟା ଇନ ଆଡ଼୍ ହେଇଗଲା। ତାପରେ ଆମେ ଟିକେ ପ୍ଲେ କରି ଦେଖୁନ୍। ତ ଦେଖିପାରୁଥିବେ, ଆମର୍ ଭିଡ଼ିଓଟା ରେଡ଼ି ହେଇଗଲା। ତାପରେ ଏକ୍ସପୋର୍ଟ କରବାର୍ ଲାଗି ହେଲା, ଏଇ ଉପର ଆଡ଼େ ରାଇଟ୍ ସାଇଡ଼୍‌ର କୋନ୍‌କେ ହେନ କ୍ଲିକ୍ କର୍ମା, ଏରୋର ଅପସନ୍‌କେ। ଆଉ ଇନୁ ଆମେ କାଣା କର୍ମା, ଏଇଟାକେ ସେଭ୍ ଅପସନ୍‌କେ କିମ୍ବା ଏକ୍ସପୋର୍ଟ, ଯେନ୍ ଅପସନ୍ ବି ଦେଇଥିବା, ସେଭ୍, ଏକ୍ସପୋର୍ଟ, ସେଟା କ୍ଲିକ୍ କରି କରି ସେଭ୍ କରିଦେମା। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ ଏଇ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରୁନ୍ ଆର୍ ଚ୍ୟାନେଲ୍ ନୂଆ ହେଇକରି ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ଘଣ୍ଟି ବଟନ୍‌କେ ଅଲ୍ ନ ରଖିନଉନ୍। ତ ଫ୍ରେଣ୍ଡସ୍ ମାନେ, ଦେଖା ହେମା ଆର୍ ଗୁଟେ ଜଲ୍ଦି ଏନ୍ତା ନ୍ୟୁ ଏଡ଼ିଟିଂ ଭିଡ଼ିଓରେ। ତ ରହୁଛେଁ, ଧନ୍ୟବାଦ।